ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ଜଗନ୍ନାଥ। କେନ୍ତା ଅଛ ଆପଣମାନେ? ଆଶା ଯେ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ସମସ୍ତେ ଭଲରେ ଅଛୁ। ଆର୍ ଏବେ ଏଇଟା ହେଇଯାଉଛି ଇଭିନିଂ ଟାଇମ୍, 5 ବାଜିଗଲାନ। ବାକି ଆଜି ଖରା ବହୁତଟେ କଲା, ଟିକେ ବି ବର୍ଷା ନି। ସକାଲେ ଖାଲି ଟିକେ ମେଘୁଆ ପାଗ ପାଗ କରୁଥିଲା, ତାପରେ ଖରା ଏତେ ଯେ, ଏତେ ଯେ ପୁରା ନି କହୁନ୍ ନା, ପୁରା ସେ ଖରା ମାସର ଖରା ଏନ୍ତା। ଆରୁ କପଡ଼ା ମାନେ ବି ଆଜି ମୁଇଁ ବହୁତଟେ ସଫା କରିଥିଲି, ତ ହେଥିର୍ କାଜେ ଭଲ୍ ବି ହେଲା ଖରା କଲା ଯେ ଭାବନି। ଆରୁ ନାଇଁ ହେଲେ ଟିକେ ଯଦି କାଣା ଯେ ଆମର୍, ଭଲସେ ଯଦି ଟିକେ ଖରା ନାଇଁ କରବା ବେଲେ କପଡ଼ା ମାନେ ଶୁଖେଇଥିବେ ବେଲେ ଦେଖିଥିବେ ଟିକେ ସେ କେନ୍ତା ଗୋଟେ ନି କେ ସ୍ମେଲ୍ ହେସି ଯେ। ତ ହେଥିର୍ କାଜେ ଏତେ ଗୁଟେ କପଡ଼ା ସଫା କରିଛେଁ, କେନ୍ତା କରମି ଖରା ନାଇଁ କଲେ ବୋଲଥିନି, ବାକି ସବୁ ଭଲସେ ଶୁଖି ଶୁଖା ଗଲା। ତାପରେ ଆରୁ ଯାହା ଯାହା ସାମାନ ପତ୍ର ମାନେ ଥିଲା ସବୁ, ସେ ଡବା ମାନେ ବି ଥିଲା କିନି, ତ ନାଇଁ ଧୋଇଥି, ସେଟା ମାନେ ବି ସବୁ ଧୁଆ ଧୁଇ କରିଦେନି। ଆରୁ ମୁଇଁ ଶୁଇଥିନି, ଏବେ ପୁରା ସବୁ କାମ ସରାନି, ଆର୍ କିଛି ବି ତ କାଣା ଯେ ଆମର୍ ଭିଡ଼ିଓ ଆର୍ ନି କରିଥାଇ ମୁଇଁ କିଛି ବି। କାଁଜେ ବେଲେ କେତେ ଦିନ ହେଲାନି ନି ମତେ ଟିକେ ବି ଭଲ୍ ନାଇଁ ଲାଗ୍ବା, ଆର୍ ଭଲସେ ରାତି ନିଦ୍ ବି ନାଇଁ ଲାଗ୍ବାର୍ କେନ୍ତା ଯେ। ତ ସେଟା ଆରୁ ଭଲ୍ ଏଖା ନାଇଁ ଲାଗ୍ବାର୍। ଆର୍ ଭଲସେ ଯଦି ନିଦ୍ ନି ପଡ଼ବା ବେଲେ ଦେଖିବି ତ ପୁରା ମୁଡ୍ ଏଖା ପେନ୍ ହେଉଛେ, ପୁରା ମୁଡ୍ ବହୁତ୍ ପେନ୍ ହେଲା ଏନ୍ତା ଲାଗ୍ସି କିନି। ତ ହେନ୍ତା ପୁରା ମୁଡ୍ ବହୁତ୍ ପେନ୍ ହଉଛେ, ହଉଛେ, ହଉଛେ ନି କହୁନ। ମତେ ମେଡିସିନ୍ ମାନେ ଖାଇବାର୍ ଭଲ୍ ଲାଗେନି କିଛି ନି। ସୁଖେ ସୁଖେ ସେ ଅଭ୍ୟାସ କଲା ବେଲେ ହେଇଯାଏସି, ହେଥିକାଜେ ମେଡିସିନ୍ ମତେ ଖାଇବାକେ ପସନ୍ଦ ନାଇଁ ଲାଗେ। ତ ସେଟା କହେବାକେ ଚାହୁଁଥିଲି ଆପଣମାନଙ୍କୁ। ଆରୁ କେତେ ପୁରା 2 ଦିନ କି 3 ଦିନ ଏଟା ଆଜି ହେଇଯିବା ବୋଲୁନ୍ ତ, ଆଜି ତ ଆଜି ବୁଧବାର, 17 ତାରିଖ ଆଜି ବୁଧବାର। ତ ହେଲାନ ଏଟା 3-4 ଦିନ ପୁରା ହେଇଗଲାନ କେନ୍ତା ଜାନିକା ପୁରା ଖାଲି ଭୂତର୍ ସପନ ଏଖା ଆମେ ସପୁନୁଛେଁ କାଁ ଯେ ମୁଇଁ ବୁଝି ନି ପାରବାର୍। ସେଟା ବି ପୁରା ତିନିଟା ଚାରିଟା ହେନ୍ତା ଭଲିଆ ଭୂତ୍ ମାନେ ପୁରା ଏକିନା ପୁରା ଏବେ ସିନା ହୋସ୍ ଅଛେଁ, ବାକି ସପନା ଦେଖଲା ବେଲକୁ ପୁରା ଗୁଟେ ସେ ପୁରା ସେନେ ଥାଇକିନା, ପୁରା ସେ ସାଙ୍ଗେ ଥାଇକିନା ଯେନ୍ ଯେନ୍ଟା ମାନେ ନାଇଁ କେଁ ପୁରା ଦେଖି ହଉଥିସି ଯେ ଡର୍ ଲାଗ୍ସି ବହୁତଟେ। ତ ହେଥିର୍ କାଜେ ଯଦି ହେତ୍କି ଯଦି ରାତି ଶୁଇଥିବେ ବେଲେ ଟିକେ ଚେତ୍ ପାଇବେ ବେଲେ ହେତ୍କି ଦେଖିବେ ତ ପୁରା ମନ୍ ସେ ସେନେ ରହେସି, ଝୁମରା ବି ନି ପଡ଼େ ହେତି। ତ ହେନ୍ତା ମୁଇଁ ହେଦିନ ଫାଷ୍ଟ ଯେନ୍ ଦିନେ ଦେଖିନି ସେଦିନ ଭାବନି ଯେ ହଁ ଛାଡ଼, ହେନ୍ତା ତ ସପନ ଦେଖି ହେଇଯାଏସି ଭାବନି, ବାକି ହେନ୍ତା ନି। ପୁରା 2 ଦିନ 3 ଦିନ ଆଜି ହେଇଗଲା କଣ୍ଟିନ୍ୟୁ ପୁରା ଦେଖୁଛେଁ ଯେ ଦେଖୁଛେଁ ଯେ ପୁରା ଦେଖାନି। ତ ହବିକେ ତାପରେ କହିନି କାଁ ହେଲା, ମୁଇଁ ତ ପୁରା ଖାଲି ଭୂତର୍ ସପନ ସପୁନୁଛେଁ ବୋଲିକିନା। ତ ହବି କାଁ କାଣା ମାନେ କହିଦେସ ଯେ ତାର୍ ଡର୍ ଲାଗିଯାଏସି, ତ ହେଥିର୍ କାଜେ। ଆରୁ ସକାଲେ ତ ତାପରେ ଉଠିନି, ତାପରେ ହବି ନେଲି ଟିଫିନ୍ ଦେସି କିନି, ତ ଟିଫିନ୍ ସବୁ କରି କୁରା ଦେନି। ତାପରେ ଯେନ୍ ଦିନ ନେମି ବୋଲିକିନା କହିବି ବୋଲେ ସେଦିନ ଜଲ୍ଦି ଟିଫିନ୍ ମାନେ କରିଦେସି। ତ ସେଟା ନେଇ ନୁଆ କିନା କଲେ, ତାପରେ ମୁଇଁ ରାନ୍ଧା ବାଢ଼ା ସବୁ ଦିଆ ଥୁଆ ସବୁ କନି, ଖାଇ ଖୁଆ ସାରନି। ତାପରେ କି ବହୁତଟେ ନିଦ୍ ଲାଗଲା ଭିଡ଼ିଓ, ତାପରେ ଏଇଟା ଆମର କାଣା ଯେ କରମି, ଷ୍ଟାର୍ଟିଂ କରମି ବୋଲଥିନି। ତ ହେଥିର୍ କାଜେ ମୁଇଁ ଆର୍ ତାପରେ ବହୁତ ନିଦ୍ ଲାଗଲା କିନି, ତାପରେ ଆର୍ କିଛି ବି ଭିଡ଼ିଓ ଷ୍ଟାର୍ଟ ନି କରିନା। ତାପରେ ଖାଇନି ଟିକେ ପୁରା ଭାତ୍, ତ ପୁରା ଗିଲ୍ ଭଲିଆ କରିଥିନି କିନି ଭାତ୍କେ, ପୁରା ସେ ଗିଲ୍ ନାଇଁ ଯାଏସି ବେଶୀ। ତ ଯଦି ଅଧିକ ଗିଲ୍ ଯିବା ବେଲେ ତ ଭାତ୍ କରିବି ବେଲେ ଭଲ୍ ନି ହୁଏ ଟିକେ ଦେଖିବି ତ, ବାକି ପଖାଲ୍ କରିବି ବେଲେ ଭଲ୍ ଲାଗ୍ସି ଟିକେ, ପୁରା ମିଠା ମିଠା କେନ୍ତା କେନ୍ତା ଲାଗୁଥିସି, ଫେର୍ ନୂଆ ଚାଉଲ୍ ମାନେ କିନି। ତ ହେଥିର୍ ଲାଗି ଟିକେ ଭଲ୍ ଲାଗୁଥିଲା ତ ଖାଇସି ମାନେ ଖାଇନି। ତାପରେ ଶୁଇନି ଯେ ଶୁଇନି ଯେ ଏବେ ଦେଖୁନା ଆମର କାଣା 5:30 ହେଇଯାଉଛି ଆର୍ ଏବେ ଉଠିନି। ତାପରେ ଉଠି ଉଠା ସାରନି, ତାପରେ ଆରୁ ଯେତେ କପଡ଼ା ମାନେ ଥିଲା ସବୁ ଗୁଛି ଗୁଛା କିନା ଆନି ରଖିଦେନି। ତାପରେ ସେଟା ଆପଣମାନଙ୍କର ସାଙ୍ଗେ ଟିକେ କଥାବାର୍ତ୍ତା ହେଇଯାଏ ସାମ୍ନା ସାମ୍ନି ବଇନି। ଆରୁ ମୁଇଁ ଗଲା ଭିଡ଼ିଓନେ ଯେନ୍ ଭିଡ଼ିଓ ଅପଲୋଡ଼ କରିଥିନି ଯେ ହେନ୍ତା କିଛି କଥା ଥିସି, ବାକି କହି ନି ହୁଏ, ବାକି କାଁ ବୋଲିକିନା ହେଲେ କହେମି ବଲସି ଆନିକେ ପୁରା ହେନ୍ତା। ବାକି ଏତ୍କି ଯେ ନିକେ କିଛି କିଛି ବି ଏବେ ଲାଇଫ୍ନେ କିଛି ବି ଭଲ୍ ନାଇଁ ଚାଲବାର୍, ସବୁ ଖରାପ୍ ହିଁ ଚାଲିଛେ। ବାକି ସେ ଭିଡ଼ିଓନେ ଭଲ୍ ଭଲ୍ କମେଣ୍ଟ ମାନେ ଆସିଥିଲା, ଭଲ୍ ଲାଗଲା ଦେଖିକିନା। ଆପଣମାନେ ମତେ ଏନ୍ତା ହିଁ ସପୋର୍ଟ କରୁନ୍, ଏନ୍ତା ହିଁ ଆଗକେ ଯିବାକେ ମୋର୍ ସାଙ୍ଗେ ଥଉନ୍, ତ ଭଲ୍ ଲାଗଲା କମେଣ୍ଟ ମାନେ ପଢ଼ିକିନା। ତ କାଁ କରବେ, ହେନ୍ତା ହେଇଯାଏସି ନା। କହିନି ଯେନ୍ ଗଲା ଭିଡ଼ିଓନେ ଯେ ହେନ୍ତା ଆରୁ ଦୁଃଖ ପରେ ସୁଖ ନି ଆଏସି କେଁ। ତ ଇଟା ଗୁଟେ ମତେ କେନ୍ତା ଯେ ଇଟା ଭଲ୍ ନାଇଁ ଲାଗୁଛେ ପୁରା। ସେ ପୁରା ଲଗାତାର ପୁରା ହେନ୍ତା ଦେଖଲେ ତ ବୁଆ ନି ଡରବେ କେନ୍? ତ ହେଥିର୍ କାଜି ଫେର୍ ଡର୍ ଲାଗୁଛେ ମତେ ବି ଆରୁ। ତାପରେ ହବିକେ ପଠାପଠି କନି, ତାପରେ ତ ଆର୍ କିଛି ନି କରିନେ। ଆରୁ ସେଟା ଆରୁ ତ ଆପଣମାନେ ଯଦି କିଏ କିଏ ମୋର୍ ଚ୍ୟାନେଲ୍ରେ ଅଛନ୍ ବୋଇଲେ, ନୂଆ ବୋଇଲେ ଟିକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଜଲ୍ଦି ଜଲ୍ଦି ଟିକେ ମତେ 1K କରିଦଉନ୍। ମୁଇଁ ମଝିରେ ପୁରା ବହୁତ ଲଗାତାର ଭିଡ଼ିଓ ଦଉଥିନି, ବାକି ତାପରେ ଆର୍ କିଛି ବି ଭିଡ଼ିଓ ନାଇଁ ଦେଇନେ। ଷ୍ଟୋରେଜ୍ ଫୁଲ୍ ହେଲା କିନି, ତାପରେ ମତେ ବି ବହୁତ ଖରାପ ଲାଗ୍ଲା। ତାପରେ ଫୋନ୍ ଗୁଟେ କିନିଦିଅ ବୋଇଲେ କିନିଦେବାର୍ କିଛି ନାଇଁ। ତାପରେ ଏନ୍ତା ଗୁଲଗୁଲା ଏନ୍ତା ହଉଛେ ବୋଇଲେ ସେ ସାମସଙ୍ଗ ମୋବାଇଲ୍ ବଢ଼ିଆ ଚାଲେ, ବାକି ଆମର୍ କାଣା ଯେ ଷ୍ଟୋରେଜ୍ ନି ରହେବାର୍। ଯଦି ଦୁଇଟା କି ତିନିଟା ଭିଡ଼ିଓ ସୁଟ୍ କରିଦେବେ ବୋଇଲେ ନିକେ, ତାପରେ ଆର୍ ଚାଲବାର୍ ପୁରା ଅସମ୍ଭବ, ପୁରା ସେଟା ହ୍ୟାଙ୍ଗ ହେବା। ତାପରେ ହ୍ୟାଙ୍ଗ ଯଦି ହେଲା, ନାଇଁ ଚାଲଲା ବୋଇଲେ, ତାପରେ ଭିଡ଼ିଓ ଯଦି ତାପରେ ସବୁ ଡିଲିଟ୍ କରବେ ବୋଇଲେ, ତାପରେ ହେଇକିନି, ତାପରେ ହେଥିର୍ କାଜେ ମୁଇଁ ଆର୍ ନାଇଁ କରେନ କିଛି ବି ଭିଡ଼ିଓ ବଇନି। ତାପରେ ଆର୍ ପୁରା ଖୁବଟେ 6 ମାସ୍ କି 7 ମାସ୍ ପୁରା କିଛି ବି ଭିଡ଼ିଓ ମୁଇଁ ଆର୍ କିଛି ବି ଅପଲୋଡ଼ ନାଇଁ କରୁଥାଇ। କେବେ କେନ୍ତା ବାରସ ବନେଇ ଦିନେ ଖାଲି ସର୍ଟସ୍ ଭିଡ଼ିଓ ମାନେ ଦିଏ। ତ ହେନୁ ପୁରା ମୋର୍ ଚ୍ୟାନେଲ୍ ପୁରା ଡାଉନ୍ ହେଇଯାଇଥିଲା, ନି ହେଲେ ଠିକ୍ ଠାକ୍ ପୁରା ଭ୍ୟୁ ମାନେ ବି ଆସୁଥିଲା। ତ ସେଟା ତ ଏବେ କଣ୍ଟିନ୍ୟୁ ଭିଡ଼ିଓ ଦେବାର୍ କାଜି ଟିକେ ଟ୍ରାଏ କରୁଛେଁ। ଆରୁ କାଣା ଜାନି ମୋର୍ ମୋବାଇଲ୍ କାଁ ହେଇଯାଇଛେ ଯେ ପୁରା କାଣା ବସନୁ ମୋବାଇଲ୍କେ ଯଦି ଅନ୍ କରିଦେମି କି ନାଇଁ, ଡାଟା ଅନ୍ କରିଦେମି ବୋଲେ ହେକୁନେ 50% ଘାଇକେ ସରି ଯାଉଛେ। ତ ହେଥିର୍ କାଜେ କାଣା ହେଇଛେ ଯେ ମୁଇଁ ବି ବୁଝି ନି ପାରବାର୍। ତ ହେନ୍ତା ତ ହେଟାକେ ଟିକେ ସବୁକେ ରିସେଟ୍ ମାରମି ବୋଲୁଛେଁ, କେନ୍ତା ହେବା କାଣା ହେବା ଯେ। ତ ସେଟା ଆରୁ ତ ଏବେ ତ ଯାଏସିଁ, କିଛି ନି କରବାର୍। ତାହେଲେ ହବି ବି ଆସ୍ମି, ଲେଟ୍ କି ଆସ୍ମି ବୋଲେ, ତାକର୍ କିଏ କିଏ ଅଫିସର୍ ମାନେ ପୁରା ଆସିଛନ୍ ପରେ। ତ ଘରେ କିଏ ବି ନିନ, ଯାଏସିଁ ଚା ଚା ଟିକେ ସବୁ ବନାମି। ମତେ ବି ମୁଡ୍ ଧୋଉଛେ, ମୁଇଁ ଚାହା ନି ପିଆନ ବୋଲୁଛେଁ, ବାକି କାଣା କରବି, ମୁଡ୍ ପେନ୍ ହେସି କିନି। ଆର୍ କେନ୍ତି ଅଭ୍ୟାସ କରିଦେଇଛେ, ଆପଣମାନେ ଦେଖବେ ତ ଚାହା ଯଦି ପିଉଥିବେ, ନାଇଁ ପିଇବେ ବୋଲେ ଭଲ୍ ନାଇଁ ଲାଗେ। ତ ମୁଇଁ ହେନ୍ତା ଛାଡ଼ିଦେଲେ ଛାଡ଼ି ପାରସି, ବାକି ଯଦି ପିଇମି ବୋଲେ ନିକେ ଟିକେ ନାଇଁ, ଚାହା ଟିକେ ପିଇସି, ଚାହା ଟିକେ ପିଇସି ବଳିଆ ଲାଗ୍ସି। ତ ହେନ୍ତା ଚାହା ଟିକେ ପିଇଲେ ଟିକେ ଭଲ୍ ଲାଗ୍ସି, କାଣା ଖାଇଲେ କି ନି ଖାଇଲେ ଦେଖବି ତ। ତ ହେନ୍ତା ଆରୁ ମୁଇଁ ବି ହେନ୍ତା ଅଭ୍ୟାସ ନ ପଡ଼ିଯାଇଛେଁ, ତ ଛାଡ଼ିଦେମି ବୋଲି ଭାବୁଛେଁ। ତ ହେନ୍ତା ଭାବୁଛେଁ ନି, ସେ ଛାଡ଼ୁଛେଁ, ଫେର୍ ପାରେ ପିଉଛେଁ, ମୁଇଁ ହେନ୍ତା ହେଇଯାଉଛେ। ତ ସେଟା ଘରେ କିଏ ନି ଆସବାର୍ ତାଲି ଯାଏସିଁ ସବୁ। ଆର୍ ବାସନ୍ ମାନେ ବି ଅଛେ ଦୁଇଟା, ବାସନ୍ ମାନେ ସବୁ ମାଞ୍ଜାମାଞ୍ଜି କରମି। ତାପରେ ଆମର୍ କାଣା ଯେ ରାନ୍ଧା ବାଢ଼ା ନି କରେ ତାଲି, ଆର୍ ଅଟା ବି ନେଇନେ, ଅଟା ବି ଖତମ୍ ହେଇଯାଇଛେ। ଅଟା ଆନ ବୋଲମି ଆଜି ହବିକେ, ହବି ଆସବାର୍ କାଜେ ଲେଟ୍ ହେବା କିନି, ତ ହେଥିର୍ କାଜେ ଅଟା ଟିକେ ଆନ ବୋଲମି। ତାପରେ ଆମେ ଚା ଚା ପିଇ ଦେଇକିନା ବାସ୍ ଆରାମସେ ବସିଥିମି। ତାପରେ ଚାଉଲ୍ ଟିକେ ପରା ବସେଇଦେମି, ବୋଇଲେ ଚାଉଲ୍ ରୁଟି ଟିକେ ପସନ୍ଦ ନି କରନ୍ କିନି ହେତେ। ତ ହେଥିର୍ କାଜେ ଚାଉଲ୍ ଦୁଇଟା ଲଗେଇଦେମି ସେମାନଙ୍କର୍ କାଜେ, ତାପରେ ରୁଟି ଦୁଇଟା କରମି। ତାପରେ ଆର୍ କାଣା, ଆପଣମାନକେ କେନ୍ତା ଲାଗ୍ସି ମୋର୍ ଭିଡ଼ିଓ ଯେ କହେବେ। ଆରୁ ଆଜ୍ ତ ହେନ୍ତା କିଛି ଭ୍ଲଗିଂ ନି, ହେନ୍ତା ବସିଥିନି ଟିକେ ଖାଲି ଭିଡ଼ିଓ ଟିକେ କରସି ବଇନି। ତାପରେ ଭଲ୍ ଲାଗୁଥିବା ଆପଣମାନଙ୍କୁ ମୋର୍ ଭିଡ଼ିଓ, ଆଶା କରସି ମୁଇଁ। ଆଶା କରସି ଯେ ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗୁଥିବା, ମୁଇଁ ଉଲ୍ଟିଆ କହି ଦଉଛେଁ। ତ ସେଟା ଆରୁ ତ ଏବେ ଯାଏସି ସବୁ। ଆର୍ କାଣା ଯେ ଆମ ଦଶହରା ବି ଆସୁଛି, ଆସବାର୍ ମାସ 10 ତାରିଖ ଦଶହରା ଅଛି। ତ ଦଶହରା କାଜେ ବି ଭଲ୍ ଲାଗ୍ସି କିନି, ତ ସବୁ ପୂଜା ପାଠ କାଣା କାଣା ମାନେ କରବେ, ତ ଘରେ ବି କାଣା ମାନେ କରି ଦେବେ ବୋଲେ ସେ ଏନ୍ତା ଗୁଡ଼ିଟା ମାନେ ସେ ଯେତେ ପୂଜା ପାଠରେ ଲାଗ୍ସି ସବୁ କିଛି ଦେସନ୍ କିନି। ତ ସେଟା ମାନେ ବି କିଣାକୁଣି କରବାର୍ ଅଛେ। ତ ସବୁ ଆସୁଛନ୍, କଥା ମାନେ ହଉଛନ୍, ମିଟିଂ ମାନେ ବୋଲୁନ୍, ତ ସେଟା ମାନେ ସବୁ କରୁଛନ୍। ତ ସେଟା ଆଜ୍ ତ ନି ଆସବାର୍ ତାହେଲେ କିଏ ବି, ଆର୍ ଟିକେ ଗଲେ ଆସବେ। ତ ଯାଏସି ଆରୁ ଦେଖା ହେମା ନେକ୍ସଟ ଭିଡ଼ିଓ ନେ। ଆରୁ ତ କେନ୍ତା ଲାଗଲା ଆଜିର୍ ଭିଡ଼ିଓ, ଭଲ୍ ଲାଗିଥିବା କି ନି ଯେ ମୁଇଁ ତ ନି ଜାନେ, ବାକି ହେନ୍ତା ଟିକେ ବସିଥିନି କିନି, ଫ୍ରି ଟାଇମ୍ ପାଇନି ଯେ ବସିଥିନି ଯେ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବଇନି। ତ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓ ନେ। ଜୁହାର।